ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ଆଶା କରୁଛେଁ କି ସମସ୍ତେ ଭଲ୍ ଥିବ। ଆଜ୍ ଏତ୍କି ଜୋରରେ ପାଏନ୍ ବର୍ଷା ହଉଛେ, ସେଟା ନାଇଁ କହନ। ରାତିରୁ ବର୍ଷା ହଉଛେ, 24 ଘଣ୍ଟା ହେଇଗଲାନ ପାଏନ୍ ବର୍ଷା ହଉଛେ ଖାଲି। ଦେଖ, ଏଟା ମୁଇଁ ଚାଲି ଚାଲି ଏଟା ମାର୍କେଟିଂ ଯାଉଛେଁ ଟିକେ, ଛତା ଗୋଟେ ଧରି କରି। ଆଉ ଦେଖି ପାରୁଥିବ ପାଏନ୍ କେନ୍ତା ଗାଢ଼ା ମୁଖି ଏଟା ପାଏନ୍ ଅଛେ, ପାଏନ୍ ଭରିଛେ। ଆଉ ହେଟା ଗୋଟେ ରୋଡ ଭାଙ୍ଗି ଯାଇଛେ, ପାଏନ୍ ଏଟା ବହି ଯାଉଛେ ଏଟା। ବହୁତ ଜୋରରେ ପାଏନ୍ ଆଉଛେ। ମୁଇଁ ଏଟା ଚାଲି ଚାଲି ଯାଉଛେଁ ଏଟା। ରାତିରୁ ପାଏନ୍ ବର୍ଷା ହଉଛେ। ଏଟା ସପିଂ ହଲ୍, ଏଟା ହଉଛେ ସପିଂ ହଲ୍। ଏନୁ ଆମେ ସପିଂ କରସୁଁ କୋଲକାତା ବଜାର। ଆଉ ଦେଖି ପାରୁଥିବ କେନ୍ତା ପାଏନ୍ ବର୍ଷା ହଉଛେ ପୁରା। ମୁଇଁ ଛତା ଧରିକିରି ଏଟା ଯାଉଛେଁ ମାର୍କେଟକେ। ଚାଲି ଚାଲି ଯାଉଛେଁ, ପାଏନ୍ ବର୍ଷା ବହୁତଟେ ହଉଛେ ନା, ସେଥିର୍ ଲାଗି। ଛତା ଦେଖ, ଛତା କେନ୍ତା ଅଛି, ଛତା କେନ୍ତା ଅଛି ଦେଖ। ଛତା ଧରିଛେଁ। ଆଉ ଆମର୍ ଗାଁ ସାଇଡ୍ ଆଡ଼େ କେଜାନେ ପାଏନ୍ ବର୍ଷା ହଉଛେ କି ନାଇଁ। ଘର୍ ଆଡ଼େ ଫୋନ୍ କରିଥିଲି ତ ଜମା ଫୋନ୍ ବି ରିସିଭ୍ ନାଇଁ କରଲେ। ଆମର୍ ଏଠାନେ ତ ରାତିନୁ ପାଏନ୍ ବର୍ଷା ହଉଛେ, ଗାଁ ଆଡ଼େ ପାଏନ୍ ବର୍ଷା ହଉଛେ କି ନାଇଁ କେଜାନେ, ବହୁତ ହାୱା ମାରୁଛେ, ଛତା ବି ଉଡ଼େଇ ଦେଲା। ଭିଜି ଗଲି ନା, ଛତା ବି କାମ୍ ନାଇଁ ଦେବା। ଆଉ ବାବୁ। ମହା ପବନ ମାରୁଛେ। ଯେନ୍ତା ପାଏନ୍ ବର୍ଷା ହଉଛେ, ହେନ୍ତା ଗାଡ଼ି ମାନେ ଦୌଡ଼ଉଛନ୍ ବହୁତ ରେସ୍‌ରେ। ଏଟା ଗୁଟେ ଘରେ ଦେଖ, ଇଏ ହେଇଛେ, କାଏଁ କରିଛେ ଯେ କିଏ ଜାନେ, ପୁରା ସବୁବେଳେ ଢାପି ଦେଇଛେ। ଏଟା ଗୁଟେ ବରଗଛଟେ, ପୂଜା ପୂଜି ହେସି। ଏତେ ଜୋରରେ ପବନ ମାରୁଛେ। ଆଉ ଇଆଡ଼େ ଛୋଟିଆ ଛୋଟିଆ ଘର୍ ମାନେ ଅଛେ, ମାନେ ପଡ଼ା ଲେଖେଟେ ଏଇଟା। ପଡ଼ା ଗୁଟେ ଗୁଟେ ଅଛେ, ଛୋଟିଆ ପଡ଼ା। ବନେ ଢେର୍ ଅଛେ। ଏ ଚାଲିକିରି ଆଏବାଟା ଟିକେ ଲାଗ୍ବା 500 ମିଟର। ଆଉ ବାଇକ୍‌ରେ ଆଇଲେ ଫିର୍ ମତେ ବାଇକ୍‌ରେ ଆଏସି ବେଲେ 5 ମିନିଟ୍ ଲାଗ୍ସି, 5 ମିନିଟ୍‌ନୁ ଜହ ନାଇଁ ଲାଗେ। ଚାଲି ଚାଲି ଯାଉଛେଁ ବେଲେ କ୍ୱାର୍ଟରନୁ ଟିକେ ଦୂର୍ ଲାଗୁଛେ। ତ ଆସିଗଲି ମୁଇଁ ପେଟ୍ରୋଲ ଟାଙ୍କି। ପେଟ୍ରୋଲ ଟାଙ୍କି ପଲେଇ ଆଇଲି। ଜବର ପାଏନ୍ ପଡୁଛେ ହୋ। ଏଇଟା ଗୁଟେ ନୂଆ ଏଇଟା ସପିଂ ହଲ୍ଟେ ଏଇଟା ଖୁଲିଛେ। ଏଇଟା ଗୁଟେ ହପ୍ତା ହଉଛେ। V2 shopping ହଲ୍ର ନାଁ। ଆମର୍ ସାଇଡ୍ ଆଡ଼େ କେନ୍ ବର୍ଷା ହଉଛେ କି ନାଇଁ ଯେ, ଆମର୍ ଗାଁ ଗହଲି ଆଡ଼େ କମେଣ୍ଟ କରବ ଆଜି। ଆଉ ପାଏନ୍ ବର୍ଷା ହଉଛେ, ଭଲ୍ ଲାଗୁଛେ ହେବାଟା ମୌସମଟା, ଲେକିନ୍ ଟିକେ ଏନ୍ତା କାହିଁ କାହିଁ ଦୁରିଆ ବାହାରକେ ଗଲେ ଟିକେ ଅସୁବିଧା ହଉଛେ ଯିବାର ଆସବାର୍‌କେ। ନାହେଲେ ଭଲ୍ ଲାଗୁଛେ ମୌସମଟା। ପାଏନ୍ ବର୍ଷା ଯଦି ନାଇଁ ହେବା ବେଲେ ଚାଷ୍ ବାସ୍ ଆଉ କେନ୍ତା କର୍ମା? କିନ୍ତୁ ଆମର୍ ଗାଁ ସାଇଡ୍ ଆଡ଼େ ତ ପାଏନ୍ ବର୍ଷା ନାଇଁ ହଉଥିବା ଲେଖେ ଲାଗୁଛେ। ଆଉ ମୁଇଁ ପହଞ୍ଚି ଗଲି ମାର୍କେଟ ଏରିଆର ଗେଟ୍, ପାରାଦୀପ ଫସଫେଟ୍ ଲେଖା ହେଇଛେ। ପାରାଦୀପ ଫସଫେଟ୍ ଲେଖା ହେଇଛେ। ଆଉ ବସ୍ ଗୁଟେ ଆଉଛେ। ଭିଜି ଗଲିନ ପୁରି। ଯେନ୍ ହିସାବରେ ପାଏନ୍ ବର୍ଷା ହଉଛେ। ହଉ, ଠିକ୍ ଅଛେ ଭାଇମାନେ, ଭିଡ଼ିଓରେ ଆଗକେ ରହୁନ୍, କଣ୍ଟିନ୍ୟୁ ରହୁନ୍। ତ ମୁଇଁ ଚିକେନ୍ ଦୁକାନ ପହଞ୍ଚି ଗଲି। ଆଉ ଦେଖି ପାରୁଥିବ, ଚିକେନ୍ ଦୁକାନ ପହଞ୍ଚି ଗଲି, ଚିକେନ୍ ନେବାର୍ ଆସିଥିଲି। ଚିକେନ୍ ଦୁକାନ ଆସବାର୍ ପରେ ଇଆଡ଼େ ଅର୍ଡ଼ର କରିଦେଇଛେଁ, କଟାକୁଟି କରୁଛନ୍। ଆଉ ଏଟା ଏଛେନ୍ ଗଲେ ରନ୍ଧା ବଢ଼ା ହେବା। ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଟିକେ ସପୋର୍ଟ କରବ। ଏତ୍କି କହିକରି ମୋର୍ ଭିଡ଼ିଓ ରଖୁଛେଁ। Thank you.